ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର। ମୁଇଁ ସଙ୍ଗୀତା। ଆଜି ରୋଷେଇ କଣ ଚ୍ୟାନେଲରେ ଆପଣ ସମସ୍ତଙ୍କେ ବହୁତ ବହୁତ ସ୍ୱାଗତ। ଆଜି ମୁଇଁ ନେଇକରି ଆସିଛେ ଚୁଡ଼ାର ଉପମା। ଚୁଡ଼ା ଉପମା ଆପଣ ବହୁତ ଥର ଖାଇଥିବେ। ମୁଇଁ ଆଜି ଗୋଟେ ନୂଆ ପ୍ରକାର ଆପଣକେ ବତାବି, ତ ଭିଡିଓ ଆମେ ଷ୍ଟାର୍ଟ କର୍ମା। ମୁଇଁ ନେଇଯାଇଛେ 2 କପ୍ ଚୁଡ଼ା। ତାକେ ମୁଇଁ ଭଲ୍ ଭାବେ ସଫା କରିଦେଇଛେ, କାଏଁଯେ କି ତାର୍ ଭିତରେ ଟିକେ ଟିକେ ଗୁଣା ଅଂଶ ଥିସି, ସେଟାକେ ଆପଣ ଭଲ୍ ଭାବେ ବାହାର କରିଦେବେ। ଆଉ ଏନେ ମୁଇଁ ନେଇଯାଇଛେ ଗୁଟେ ଜାଲିରେ। ଏବେ ଆମେ କାଣା କର୍ମା, ତାକେ ଧୁଇଦେମା। ତ ମୁଇଁ ଏନେ ଧୁଇ କରି ଆନି ଆଇଛେ, ଭଲ୍ ଭାବେ ଧୁଇ ଦେଇଛେ। ଏବେ ଆମେ ଜାଲିରେ ଯେହେତୁ ରଖିଛୁଁ, ତ ଯେତ୍କି ଆମର୍ ଏକ୍ସଟ୍ରା ପାନି ଥିବା ନା, ସେଟା ଆରାମସେ ସେଟା ବାହାରି ଯିସି। ଆଉ ଏନେ ଦେଖି ପାରୁଥିବେ, ମୁଇଁ ଧୁଇ ଦେଇଛେ, ସେଟା ବତରି ବି ଯାଇଛେ। ଏବେ ତାକେ ଆମେ ଛାଡ଼ିଦେମା। ଆଉ ସାଇଡ୍ ଆଡ଼କେ ଯିମା। ଗ୍ୟାସରେ ମୁଇଁ ଗୋଟେ ପ୍ୟାନ୍ଟେ ବସେଇ ଦେଇଛେ। ସେଥିରେ 2 ଚାମଚ ମୁଇଁ ସୋରଷୋ ତେଲ ଆଡ୍ କରିଦେବି। ସୋରଷୋ ତେଲ ଭଲ୍ ଭାବେ ଗରମ ହେଲା ବାଦ ମୁଇଁ ଏନେ ସୋରଷୋ ଆଉ ଜିରା 1 ଚାମଚ ଏନେ ନେଇଯାଇଛେ। ଆଉ ସୋରଷୋ ଆଉ ଜିରା ଯେତେବେଲେ ଭଲ୍ ଭାବେ ଫୁଟିଯିବା, ତାର୍ ବାଦ ଆମେ ଗୋଟେ କଞ୍ଚା ଲଙ୍କା ଦେଇଦେମା ଛୋଟ ଛୋଟ କାଟି କରି। କଞ୍ଚା ଲଙ୍କାକେ ଆପଣ ଟିକେ କମ୍ ବେଶୀ ବି କରିପାରବେ, ଯଦି ରାଗ ପସନ୍ଦ ହେ ତ ଅଧିକା ବି ନେଇପାରବେ। ଆଉ ଏନେ କଞ୍ଚା ଲଙ୍କା ଟିକେ ଭାଜି ହେଲା ବାଦ ମୁଇଁ ଏନେ ପିଆଜଟାକେ ଆଡ୍ କରିଦେବି। ତ ପିଆଜଟା ମୁଇଁ ଛୋଟ ଛୋଟ କାଟିଛେ, ଗୋଟେ ମିଡିୟମ ସାଇଜର ଥିଲା। ଆଉ ଏବେ ଆମେ ପିଆଜଟାକେ ଭାଜି ଦେମା। ବେଶୀ ଲାଲ ନି କରବେ, କାଏଁଯେ କି ଆମେ ଏଥିରେ ବାଦାମ, କ୍ୟାପ୍ସିକମ୍ ଦେମା। ତ ହାଲକା ଟିକେ ଭାଜି ହେଲା ବାଦ ଆମେ ଏନେ ବାଦାମଟା ଆଡ୍ କରିଦେମା। ତ ଇନେ ଦେଖୁଥିବେ, ଗୋଟେ ବାଦାମଟା ବି ମାନେ ପିଆଜ ସାଙ୍ଗେ ପଡ଼ି ଯାଇଥିଲା। ଏବେ ଟିକେ ଭାଜି ହେଲା, ତାର୍ ବାଦ ଏବେ ଆମେ ବାଦାମଟାକେ ଇନେ ଆଡ୍ କରିଦେମା। ତ ଟିକେ ବେଲ୍ ଭାଜି ଲାଗ୍ସି ଆମର୍ ବାଦାମଟା, ଯେହେତୁ କଞ୍ଚା ଥିସି। ଏବେ ଆମେ ପିଆଜ ସାଙ୍ଗେ ବାଦାମକେ ବି ଭାଜିଦେବି। 1ରୁ 2 ମିନିଟ୍ ଆମେ ବାଦାମକେ ଭାଜମା। ଏବେ ଇନେ ଭଲ୍ ଭାବେ ଭାଜି ହେଲା ବାଦ ମୁଇଁ ଗୋଟେ ଆଲୁକେ, ମିଡିୟମ ସାଇଜର ଆଲୁ ଏ, ତାକେ ଛୋଟ ଛୋଟ କାଟି ଦେଇଛେଁ ଆଉ ଭଲ୍ ଭାବେ ଧୁଇ ଦେଇଛେଁ, ତାକେ ଇନେ ମୁଇଁ ଆଡ୍ କରିଦେବି। ଆପଣ ଚାହିଁବେ ବେଲେ କୋବି ୟା ତ କେନ୍ସି ବି ଭେଜିଟେବଲ୍ ଆପଣ ନେଇପାରବେ, ଗାଜର ନେଇପାରବେ, କୋବି ନେଇପାରବେ। ଆଉ ଇନେ ମୁଇଁ ଏବେ ଭାଜିଦେବି ଆଲୁକେ। ଆଲୁକେ ଟିକେ ସିଝବାର୍ ଯାଏ ଆପଣ ଭାଜବେ, ତାକେ କଭର କରି କରି ଭାଜି ଲାଗ୍ବା। ତ ଏନେ ମୁଇଁ ପହେଲା ଟିକେ ମିଶେଇ ଦଉଛେଁ। ଆଲୁକେ ଟିକେ ଆପଣ ଛୋଟ ସାଇଜର କାଟିଥିବେ ହେଲେ ବହୁତ ଜଲ୍ଦି ସିଝି ଯାଇସି। ମୁଇଁ ଏନେ ଟିକେ ବଡ଼ ସାଇଜ ହେଇଗଲା, ତ ମତେ ଟିକେ ବେଶୀ ଟାଇମ୍ ଲାଗ୍ବା ଆଲୁକେ ସିଝାବାର୍ ଲାଗି। ଆଉ ଏନେ ଦେଖିପାରୁଥିବେ, ଭଲ୍ ଭାବେ ଭାଜି ଦେଇଛେଁ। ଏବେ ଏନେ ଆଲୁଟା ଭଲ୍ ଭାବେ ଟିକେ ଭାଜି ହେଇଗଲାନ। ଏବେ ଆମେ କାଣା କର୍ମା, ଭୁସଙ୍ଗ ପତ୍ର ଆଡ୍ କରିଦେମା। ଯେହେତୁ ଆମେ ଉପମା ବନଉଛୁଁ, ଉପମାରେ ଭୁସଙ୍ଗ ପତ୍ର ଦେଲେ ବହୁତ ବଢ଼ିଆ ଲାଗ୍ସି, ଟେଷ୍ଟି ଲାଗ୍ସି। ତ ଏନେ ଭୁସଙ୍ଗ ପତ୍ର ଦେଇକରି ମୁଇଁ ଭାଜିଦେଲି କିଛି ସେକେଣ୍ଡ। ତାର୍ ବାଦ ମୁଇଁ ଏନେ କ୍ୟାପ୍ସିକମ୍ ଗୋଟେକେ ମୁଇଁ ଛୋଟ ଛୋଟ କାଟି କରି ନେଇଛେଁ। ତାର୍ ବାଦ ମୁଇଁ ଆଲୁ ଯେତେବେଲେ ସିଝିଯିବା ନା, ତାର୍ ବାଦ ଆପଣ କ୍ୟାପ୍ସିକମ୍ଟା ଦେବେ, କାଏଁଯେ କ୍ୟାପ୍ସିକମ୍ଟା ବେଶୀ ଭଜା ନି ହୁଏ, ଟିକେ କମ୍ ଭାଜିଲେ ଭଲ୍ ଲାଗ୍ସି। ଆଉ ଏନେ 2 ମିନିଟ୍ ଆମେ କ୍ୟାପ୍ସିକମ୍କେ ଭାଜିଦେମା। ଆଉ ଏନେ ଦେଖିପାରୁଥିବେ, ଆମର୍ ପୁରାପୁରି ଆଲୁ ଭଲ୍ ଭାବେ ସିଝି ବି ଗଲାନ, ଆଉ ଆମର୍ ମାନେ ବାଦାମଟା ବି ଭଲ୍ ଭାବେ ସିଝି ଯାଇଛେ। ମୁଇଁ ଲୋ ଫ୍ଲେମ୍ରେ ମୁଇଁ ଭାଜୁଛେଁ ସବୁଟାକେ, ତାକି ଆମର୍ ପିଆଜଟା ବି ନି ପୁଡ଼ବା। ତ ପିଆଜ ବି ଯଦି ପୁଡ଼ିଯିବା ହେଲେ ବି ଟେଷ୍ଟ ନି ଲାଗେ। ଆଉ ଏନେ ସ୍ୱାଦ ଅନୁସାରେ ନୁନ୍ ଦେଇଦେବି ଏବେ, ଆଉ ହଳଦୀ ପାଉଡର ଅଧା ଚାମଚ ଦେବି। ଆଉ ଏନେ ବାକି କିଛି ମସଲା ନି ପଡ଼େ, କିନ୍ତୁ ଏନେ ଧନିଆ ପାଉଡର ମୁଇଁ 2 ପିଞ୍ଚ ଦେଇଛେଁ, ବେଶୀ ନି ଦେବେ। ଆଉ ଭଲ୍ ଭାବେ ଆପଣ ଭାଜିଦେବେ। ତ ମସଲା ଏବେ ଯେହେତୁ ଆମେ ଦେଇଛୁଁ, ବେଶୀ ଟାଇମ୍ ନି ପକଉଁ, ଟିକେ ଭାଜି ହେବା, ତାର୍ ବାଦ ଆମେ ଟିକେ କଭର କରିଦେମା। ଯେହେତୁ ଆମର୍ ଟିକେ ଆଲୁଟା ସିଝବା, ତ ମୁଇଁ କଭର କରିଦଉଛେଁ ଆଉ ତାକେ ଭଲ୍ ଭାବେ ଟିକେ ଭାଜିଦେବି। ଆଉ ଇନେ କଭର ଖୋଲି କରି ଆପଣକେ ଦେଖଉଛେଁ। ଇନେ ଦେଖିପାରୁଥିବେ, ଆମର୍ ଆଲୁ ବି ଭଲ୍ ଭାବେ ସିଝି ବି ଗଲାନ। ଆଲୁ ଯେତେବେଲେ ଭଲ୍ ଭାବେ ସିଝିଯିବା, ତାର୍ ବାଦ ମୁଇଁ ଇନେ ଗୋଟେ ଟମାଟର ନେଇଛେଁ, ମିଡିୟମ ସାଇଜର, ତାକେ ଛୋଟ ଛୋଟ କାଟି ଦେଇଛେଁ। ଏବେ ଇନେ ଦେଇଦେବି, ଆଡ୍ କରିଦେବି ଆଉ ତାକେ ଆମେ ଭାଜିଦେମା। ଯଦି ଇନେ ଟମାଟରଟା ଆଗରୁ ଦେଇ ଦଉଛନ୍, ତ ଆଲୁଟା ଆମର୍ ଭଲ୍ କରି ନି ସିଝେ, ତ ଟମାଟରଟା ଲାଷ୍ଟରେ ଦେବେ, ଯେତେବେଲେ ଆଲୁ ଭଲ୍ ଭାବେ ସିଝିଯିବା। ଏବେ ଭଲ୍ ଭାବେ ମିକ୍ସ କଲା ବାଦ ମୁଇଁ କଭର କରିଦେଇଛେଁ, ତାକି ଆମର୍ ଟମାଟର ବି ଭଲ୍ ଭାବେ ସିଝିଯିବା। ଆଉ ଏନେ କଭର ଖୋଲି କରି ଆପଣକେ ଦେଖଉଛେଁ, ଆଉ ଆମର୍ ଟମାଟର ବି ଭଲ୍ ଭାବେ ଟିକେ ମାନେ ସିଝି ଗଲାନ। ତାକେ ଆମେ ଟିକେ ମିଶେଇ ଦେମା ହେଲେ ସେଟା ମିଶିଯିବା ଆମର୍ ଭଲ୍ ଭାବେ, ସ୍ମୁଥ ହେଇଯାଇଛେ, ଦେଖିପାରୁଥିବେ ଆମର୍ ଟମାଟର। ତ ଟମାଟରଟା ବେଶୀ ଟାଇମ୍ ସିଝବାର୍ ଲାଗି ନି ଲାଗେ, ଯେହେତୁ ଆମେ ନୁନ୍ ଦେଇ ଦେଇଛୁଁ, ତ ବହୁତ ଜଲ୍ଦି ସିଝି ଯିସି। ଆଉ ଇନେ ଦେଖିପାରୁଥିବେ, କେତେ ସୁନ୍ଦର ଆମର୍ ମିଶି ଯାଉଛେ। ଏବେ ଇନେ ଆମର୍ ସବୁଟା ଭଲ୍ ଭାବେ ସିଝି ଯାଇଛେ, ଭଲ୍ ଭାବେ ଟମାଟର ବି ମିଶି ଗଲାନ। ଏବେ ଆମେ କାଣା କର୍ମା, ଚୁଡ଼ାକେ ଆଡ୍ କର୍ମା। ଆଉ ଇନେ ଦେଖିପାରୁଥିବେ, ଆମର୍ ଚୁଡ଼ା ପୁରା ଖିଲା ଖିଲା ହେଇଛେ, ଯେହେତୁ ମୁଇଁ ଜାଲିରେ ରଖିଥିଲି, ସେଟା ପୁରା ଖିଲା ଖିଲା ହେଇଥିଲା। ଆଉ ଆପଣକେ ମୁଇଁ ଗୁଟେ କଥା କହେବି, ଆପଣ ଯେତେବେଲେ ଚୁଡ଼ା ଉପମା କରବେ ନା, ଚୁଡ଼ାକେ ଆପଣ ଆଗରୁ ଧୁଇଦେବେ, ତାର୍ ବାଦ ରଖିଦେବେ ତ ଦେଖବେ ବହୁତ ବଢ଼ିଆ ଖିଲା ଖିଲା ହେସି। ଆଉ ଇନେ ଏବେ ପୁରା ରେଡି ହେଇଯାଇଛେ ଆମର୍ ଚୁଡ଼ା। ଏବେ ଆମେ ଚୁଡ଼ାକେ କଢ଼େଇରେ ଏଡ୍ କରିଦେମା ଆଉ ଭଲ୍ ଭାବେ ମିକ୍ସ କରିଦେମା। ଆଉ ଇନେ ଦେଖିପାରୁଥିବେ, ଚୁଡ଼ା ଆମର୍ କେତେ ସୁନ୍ଦର ଖିଲା ଖିଲା ହେଇଛେ, ଗୋଟା ଗୋଟା ହେଇଛେ। ଯେତେବେଲେ ବି ଆପଣ ଚୁଡ଼ାକେ ଧୁଇବେ ନା, ତ 5 ମିନିଟ୍ ଆଗରୁ ଆପଣ ଧୁଇଦେବେ, ତାକି ଆପଣଙ୍କର ଚୁଡ଼ାଟା ଭଲ୍ ଭାବେ ଖିଲା ଖିଲା ହେଇଯିବା। ଆଉ ଇନେ ଦେଖିପାରୁଥିବେ, ଭଲ୍ ଭାବେ ମୁଇଁ ମିଶେଇ ଦେଇଛେ ଆମର୍ ଚୁଡ଼ାକେ ଆମର୍ ସବୁ ମସଲା ସାଙ୍ଗେ। ଏବେ ମୁଇଁ ଲାଷ୍ଟରେ କାଣା କରମି, ଲେମ୍ବୁ ନେଇଯିବି ଆଉ ତାର୍ ଉପରେ ଚିପିଦେବି। ତ ଲେମ୍ବୁର ରସ୍ ଟିକେ ଦେଲେ ବହୁତ ବଢ଼ିଆ ଲାଗ୍ସି, ତାର୍ ଟେଷ୍ଟ ବଢ଼ିଯାଇସି। ଏବେ ମୁଇଁ ଲାଷ୍ଟରେ ଦେଇଦେବି ଧନିଆ ପତର୍ ଆଉ ଭଲ୍ ଭାବେ ମିକ୍ସ କରିଦେବି। ତ ଟିକେ ହାଲକା ଚଟପଟା କରବାର୍ ଲାଗି ମୁଇଁ ଇନେ ଲେମ୍ବୁଟା ନେଇଛେଁ, ଯଦି ଆପଣ ଚାହିଁବେ ବେଲେ ସ୍କିପ୍ ବି କରିପାରବେ ଲେମ୍ବୁକେ। ଆଉ ଇନେ ଭଲ୍ ଭାବେ ମିକ୍ସ କରିଦେଇଛେଁ ଆଉ ଆମର୍ ଚୁଡ଼ା ଉପମା ଇନେ ପୁରାପୁରି ରେଡି ହେଇଗଲାନ। ଏବେ ମୁଇଁ ଗ୍ୟାସଟାକେ ବନ୍ଦ କରିଦେବି, ଇଟା ପୁରାପୁରି ରେଡି ହେଇଗଲା। ଏବେ ଗୁଟେ ପ୍ଲେଟରେ ମୁଇଁ ବାହାର କରିଦେବି। ଆଉ ଇନେ ମୁଇଁ ଗୁଟେ ପ୍ଲେଟଟେ ନେଇଯାଇଛେଁ, ତାକେ ବାହାର କରିଦେବି। ଆପଣ ତାକେ ବ୍ରେକଫାଷ୍ଟରେ ବି ନେଇପାରବେ, ଇଭିନିଂରେ ବି ନେଇପାରବେ ଚା ସାଙ୍ଗେ, ବହୁତ ଟେଷ୍ଟି ଲାଗ୍ସି। ଆଉ ଆମର୍ ଚୁଡ଼ା ଉପମା ବି ବହୁତ ଜଲ୍ଦି ବନିଯିସି, ଆପଣ ତୁରନ୍ତ ହି 5 ମିନିଟରେ ବନେଇ କରି ଇଟାକେ ଖାଇପାରବେ। ତ ଆଜିର ଇ ରେସିପି ଆପଣକେ କେନ୍ତା ଲାଗଲା ଯେ କମେଣ୍ଟରେ ଜରୁର ସେୟାର କରବେ। ଭଲ୍ ଲାଗିଥିବା ହେଲେ ଭିଡିଓକେ ଲାଇକ୍ କରବେ, ସେୟାର କରବେ, ଚ୍ୟାନେଲରେ ନୂଆ ଥିଲେ ସବସ୍କ୍ରାଇବ୍ କରବାର୍ ଲାଗି ନି ଭୁଲବେ। ତ ଆଜି ରହିଲି, ଫେର୍ ମିଲମା ଗୁଟେ ନୂଆ ଭିଡିଓ ସାଙ୍ଗେ। Bye bye.